କେନ୍ଦୁ ଦେଖାବେ। ଆଗୋ, ହେନ୍ତା ନାତିକେ ବିହା ନାଇଁ କରିଦେ ତ କେନ୍ତା ହଉଛେ ଦେଖ ତ। ମାଗୋ। ହେଁ? ସତେ ଗୋ। ଆଗୋ ମାମୁଁ, ଯେତେବେଲେ ପାର୍ବତୀର ନନ୍ଦନ ସେ କାର୍ତ୍ତିକ ମହାପ୍ରଭୁ ସେ ଗୁଟେ ବନକେ ଯାଇଥିସନ୍ ଗୋ ମାମୁଁ। ଗଣେଶର ସାଙ୍ଗେ ସେ ଗୁଟେ ବନକେ ଯାଇଥିସନ୍ ଯେ, ଯେତେବେଲେ ସେମାନେ ତ ବିବାହ ଚରିତ୍ର କରବା ଲାଗି ଗୋ ମାମୁଁ ତାଙ୍କର ଇଚ୍ଛା ନାଇଁ ଥାଇ। ତ ଗଣେଶ ଭଗବାନ କେନ୍ତା କରି ପ୍ଲାନ୍ କରି ଜାନିଛନ୍ ଗୋ ମାମୁଁ, ମୋର୍ ଯଦି ଦଦାକେ ଯଦି ବିହା କରମି, କିମ୍ବା ମୋର୍ ଭାଉଜଟେ ଆସବା କି ମତେ ଚାହା ଟିକେ କି ପାଏନ୍ ଟିକେ ମତେ ଆଦର କରି ରଖବା ବୋଲି ଗଣେଶ ଭଗବାନ କେନ୍ତା କରି ଜାନିଛନ୍ ଗୋ ମାମୁଁ? ହଁ। ହଁ? ସେ ଗୁଟେ ବ୍ରାହ୍ମଣ ରୂପ ଧାରଣ କଲେ, ଆଉ ସେ ଦେବୀନିକେ ଯାଇଥିଲେ, କେନିକେ ଯାଇଥିଲେ ଜାନିଛ? କେନିକେ ଯାଇଥିଲେ? ଆଁ? ସେ ବିଶ୍ୱକର୍ମାର ଝିଅ ପାଖକୁ ଯାଇଥିଲେ ଯେ, କହିଥିଲେ ଯେ, ତମେ ତ ମୋର୍ ଅର୍ଦ୍ଧାଙ୍ଗିନୀ ରୂପରେ ରହବ, ଯେ ମୋର୍ ଦାଦା ଲାଗି ଏନ୍ତା ସେନ୍ତା କଥାବାର୍ତ୍ତା, ମୋର୍ ଦାଦା ବିହା ଲାଗି ମନ୍ ନାଇଁ କରବା, ଯେ ତେଣୁକରି ମୋର୍ ଦାଦା ଲାଗି ତୁମର ସଖୀକେ କହିଦେବ ଯେ, ସେ ନିଶ୍ଚୟ ତୁମର କଥା ମାନିକରି ବିହା କରବେ ବୋଲିକି କହିଲେ ଗୋ ମାମୁଁ। ହଁ, ହଁ। ଯେ ଯେତେବେଲେ ଗୋ ମାମୁଁ ହେନ୍ତା ଯାଇଛନ୍ ସେ ବନକେ, ତ କାର୍ତ୍ତିକ ଭଗବାନ କାଣା କରିଛନ୍, ସେନ ଗୁଟେ ବୃକ୍ଷ ପାଲଟି ଯାଇଛନ୍ ଗୋ ମାମୁଁ। ବେଲ ଗଛ କେନ ଜାତ ନାଇଁ ହେଇତେ ରେ ନନି, ସେ କାର୍ତ୍ତିକ ଭଗବାନ ନିଜେ ଖା ଗୁଟେ ବୃକ୍ଷ ପାଲଟି ଗଲେ। ବୃକ୍ଷ ପାଲଟି ଗଲେ ଯେତେବେଲେ ଯେ ସେ ଗଛଟା ବଡ଼ା ସୁନ୍ଦର ଦିଖଲା ପୁରା। ତାଙ୍କର ତେଜରୁ ବଡ଼ା ସୁନ୍ଦର ହେଇଗଲା। ହେଇଗଲା। ତ ସେ ଗଛ ନା କାଣା ହେଇଛି ଜାନିଛ? କାଣା? ସେ ଗଛ ନା ବେଲ ଗଛ। ଯେତେବେଲେ ତାଙ୍କର ପିତା ଜାଣି ପକାଲେ ସେ ଶବର ରାଜା, ହଁ। ଆଉ ଇ ଗଛଟା ତ ନାଇଁ ଥାଇ ଇନ, କେନ୍ତା କରି ଗଛଟା ଇନ ଜତା ହେଲା, ଇନ ତ ମୋର୍ ଝିଅ ପୂଜା କରୁଛେ ବୋଲି ଯେନ୍ ଶବର କହିଲେ, ହଁ। ଇ ଗଛ ନେତେ କେନ୍ତା କରି ଯେତେବେଲେ ହାଣବା ଲାଗି ଗଲେ ନାନୀ, ହଁ। ସେତେ ଗଣେଶ ଭଗବାନ କହିଲେ ଯେ, ହଁ। ହେ ପ୍ରଭୁ ଶବର ରାଜା, ତମେ ନେଇ ହାଣ ଇ ଗଛକେ। ଇ ଗଛ ଏନ୍ତା, ଇଟା ମୋର୍ ଦାଦା ଆଉ ତୁମର ଝିଅକେ କନ୍ୟା ରୂପେ ସ୍ତ୍ରୀ କର ପାଇଁ ତୁମର ଭୟରେ ଏଖା ମୋର୍ ଦାଦା ବୃକ୍ଷ ପାଲଟି ଯାଇଛନ୍ ଯେ ଇ ବେଲ ଗଛଟା ଥାଉ ଯେ ସେ ଶିବ ଭକ୍ତିରେ ଲାଗବା କି ଯେ କୌଣସି ଆସିକରି ବି ବେଲ ଗଛେ ପାଏନ୍ ଦେବେ କି ତାକର ପତ୍ର ନେଇକରି ଯଦି ମହାଦେବ ଭଗବାନ ଚଢ଼ାବେ, ମାନେ ତାକର ଗୁହାରିଟା ନିଶ୍ଚୟ ସେ ମହାଦେବ ଭଗବାନ ଶୁନବେ ହଏ। ବେଲ ଗଛ କେନୁ ଜାତ ନାଇଁ ହୋଇ, ସେ ନିଜେ ଏକା କାର୍ତ୍ତିକ ଏକା ସେ ବେଲ ଗଛ ଆରେ ନନି, ସେମାନେ ନିଜେ ଏକା ଜାତ ହେଇଥିଲେ, ବେଲ ଗଛର ଉପରେ ଥିଲେ ଗୁଟେ ବନରେ, ଆଉ ସେ ଶବରୀ ଟୁକେଲକେ ସେମାନେ ବିହା ହେଇଥିଲେ। କାର୍ତ୍ତିକ ଭଗବାନର ଗୁଟେ ସ୍ତ୍ରୀ ନାଇଁ ରେ ନାନୀ, ଦୁଇ ଦୁଇଟା ସ୍ତ୍ରୀ ଅଛେ। ସତେ? ହଏ, ହଏ। ଜି ଆଜ୍ଞା ମାନଙ୍କର ପ୍ରଶ୍ନ ଏଇଟା ହେଲା କାଁ? ଆଗୋ ଦାଦା, ହେଲା କାଁ ଗୋ ତୁମର ପ୍ରଶ୍ନ? ଏ ନନି, ଯେ ଇ ପିଲା କେନ୍ତା ହେଇକରି ଏନ୍ତା ସେନରା ହଉଛନ୍? ଏ ସଞ୍ଜୁର ମା, ଆଙ୍କ ଫିର୍ ଜାନ୍ତିନି। କି ଫେରି ଯାରେ ହରି, ଇ ନିକୁଞ୍ଜ ବିହାରୀ, ଆରେ ପଲା ରେ ପଲା ନନ୍ଦର ବଲା, ଇ ମହତ ଦେଲୁ ସାରି ରେ ମୁରାରୀ, ମୁରାରୀ, ଆରେ ରେ ମୁରାରୀ, ମୁରାରୀ। ଇ ଫେରି ଯାରେ ହରି, ଇ ନିକୁଞ୍ଜ ବିହାରୀ, ଇ ଫେରି ଯାରେ ହରି, ନିକୁଞ୍ଜ ବିହାରୀ, ଇ ପଲା ରେ ପଲା ନନ୍ଦର ବଲା, ମହତ ଦେଲୁ ସାରି ରେ ମୁରାରୀ, ଆରେ ରେ ମୁରାରୀ। ଆଜ୍ଞା ପ୍ରଶ୍ନ କରିଛନ୍, ସିଓର କହିଦେମା ତାକରଟା ବି। ଆର୍ ଛୋଟେ ଅଛନ୍ ମୋର୍ ଭଞ୍ଜା ମାଧଇ, ଆର୍ କାଇଁ ଆବେ ରାତି ଧଇ ଧଇ। ଛୋଟେ ଅଛନ୍ ମୋର୍ ଭଞ୍ଜା ମାଧଇ, ଆର୍ କାଇଁ ଆବେ ରାତି ଧଇ ଧଇ। ଇ ପଲା ନନ୍ଦର ବଲା ମତ ଦେଲୁ ସାରି ରେ ମୁରାରୀ, ମୁରାରୀ, ଆରେ ରେ ମୁରାରୀ, ମୁରାରୀ। ଶୁଣ ମାମୁ, ସେ ଆଜ୍ଞା ଜଣେ ପ୍ରଶ୍ନ କରିଛନ୍ ଯେ, ହଁ। ଲିମ୍ବ ପତ୍ର କାଁ ହେଲା ଯେ ପିତା ହେଲା? ପିତା ଲାଗଲା। ଇ କଥା କହିଦେମା। ହଁ। ଇଟା କେନ୍ ଯୁଗର କଥା ଜାନିଛି ଗୋ ମାମୁ? ଏ ମା, କେନ୍ ଯୁଗରେ? ତ୍ରେତୟା ଯୁଗର କଥା ଗୋ। ଏଇଟା ତ୍ରେତୟା ଯୁଗରେ ଇ ଲିମ୍ବ ପତ୍ର କାହିଁକି ପିତା ହେଇଥିଲା? ଯେତେବେଲେ ବାଲି ସୁଗ୍ରୀ ଯୁଦ୍ଧ କରସନ୍ ଗୋ ମାମୁ। ହଏ ଗୋ। ଯେ ବାଲି ସୁଗ୍ରୀ ଯୁଦ୍ଧ କଲେ, ସେ ରାମ ଭଗବାନ ଚିହ୍ନି ନାଇଁ ପାରି କରି କାହାକେ ନାଇଁ ମାରିଥନ୍। ତ ରାମ ଭଗବାନ କେନ୍ତା କରିଥିସନ୍ ଜାନିଛ ଗୋ ମାମୁ? ସେମାନେ ଗୁଟେ ବୃକ୍ଷ ତଲେ ଲୁକି କରି ଦେଖୁଥିସନ୍ ବାଲି ସୁଗ୍ରୀକେ। ଯେତେବେଲେ ବାଲିକେ ବଧ କରସନ୍ ଗୋ ମାମୁ, ତେ କେନ୍ତା ହେସି ଜାନିଛ? ସେ ବାଲି କହେସି, "ହେ ପ୍ରଭୁ, ମୁଇଁ ତମର ଦୋଷ ନାଇଁ କରିଥି, ଗୁନା ନାଇଁ କରିଥି, ତମେ କାଁ ହେଲା ଯେ ମତେ ମାରଲ? ଆମେ ଭେଇ ଭେଇ ଝଗଡ଼ା ଲାଗିଛୁ, ଆଜି ନାଇଁ ହେଲେ କାଲି ମିଲିଥିତୁ, ମୁଇଁ ତମର କାଏଁ ଦୋଷ କନି କି ପାପଟା କନି ଯେ ମତେ ମାରଲ?" ବୋଲିକରି ସେ ବାଲି କହେଲେ ଗୋ ମାମୁ। ଆଉ ସେନ ଗୁଟେ ରାମଚନ୍ଦ୍ରକେ ଅଭିଶାପ ଦେଇଥିଲେ, ତମେ ଯେନ୍ତା ମତେ ଲୁକି କରି ମାରିଛ, କଲି ଯୁଗ ମୁଇଁ ବି ହେନ୍ତା ତମକେ ଲୁକି କରି ମାରିବି ବୋଲି ସେ ବାଲି ଅଭିଶାପ ଦେଇଥିଲେ। ସେ ରାମ ଭଗବାନକେ ତ ଗୁଟେ ଅଭିଶାପ ଲାଗିଗଲା। ତାପରେ ସେ ସାଙ୍ଗେ ସାଙ୍ଗେ ଯେ ଗଛ ଲଗେଇଥିଲେ ଗୋ ମାମୁ, ସେ ଲିମ୍ବ ଗଛ ଯେନ୍ ଲଗେଇଥିଲେ ଯେ, "ଆରେ ଆରେ ଗଛ, ତୋତେ ଛୋଟ ବେଲୁ ବଡ଼ କଲି, ପାଏନ୍ ଦେନି, ଏଡ଼େଟା ଏଡ଼େ କଲି, ତୁଇ ମୋର୍ ପଲଟିଆ ହେଇ ନାଇଁ ହେଇକରି ସେ ରାମଚନ୍ଦ୍ର ପଲଟିଆ ହେଇଛୁ। ଆଜ୍ ଦିନୁ ତୁଇ ମୋର୍ ଦୁଶମନ ଲେଖେ ହେଇଗଲୁ, ତୁଇ ଆଜ୍ ଦିନୁ ଯା ପିତା ହେଇଯିବୁ, ମୋର୍ ଲାଗି ସବୁଦିନ ଲାଗି ତୁଇ ପିତା ହେଇଯିବୁ" ବୋଲେ, ସେତାର୍ ଲାଗି ସେ ଲିମ୍ବ ଗଛଟା ପିତା ହେସି ଆଜ୍ଞା, ତାକେ ପିତା ବୋଲେ ହିଁ କୁହାଯାଏସି। ଯେତେବେଲେ ପିତା ହେବ ବୋଲେ ସେ ବାଲିଟା କହିଦେସି, ତାକେ ତ ଅଭିଶାପ ମିଲି ଯାଏସି ଗୋ ମାମୁ। ତାରେ ରାମ ଭଗବାନକେ ସେ ଲିମ୍ବ ଗଛଟା କହେସି ଯେ, "ହେ ପ୍ରଭୁ ରାମଚନ୍ଦ୍ର, ମୋର୍ ତ ଏଥି କିଛି ଦୋଷ ନାଇଁ ଥାଏ କି ଗୁନା ନାଇଁ ଥାଏ, ମୁଇଁ ଦେଖ ବିନା ଦୋଷରେ ମୁଇଁ ଏଇଟା ଅଭିଶାପ ପାଇଗଲି ପ୍ରଭୁ, ଏଇଟା ମୁଇଁ କେନ୍ତା କରେ ମୁଇଁ ମୁକ୍ତି ପାମି?" ବସନ୍। ତ ରାମ ଭଗବାନ କାଣା କହେସନ୍? "ଆରେ ଆରେ ଲିମ୍ବ, ଇ ଯୁଗେ ତ ନାଇଁ ହେଇପାରୁ, ତୁଇ ମୋର୍ ସାଥୀ କି ମୋର୍ ବନ୍ଧୁ ନାଇଁ ହେଇପାରୁ। ଯେତେବେଲେ କଲି ଯୁଗ ଆସବା, କଲି ଯୁଗ ଆସଲେ ତୋର୍ ଲିମ୍ବ ପତରକେ ଆନିକରି ପୂଜା କରବେ କି ଆନଲେ ତୁଇ ମୋର୍ ପାଖେ ଥିବୁ କି ମୋର୍ ପୂଜାରେ ଲାଗବୁ" ବୋଲି କହେସନ୍। ସେଟା ଲାଗି ମାମୁ ଲିମ୍ବ ପତର ପୂଜା ମଧ୍ୟରେ ଲାଗ୍ସି, ମାତା ପୂଜା ମଧ୍ୟରେ ଲାଗ୍ସି କି ଯେ କୌଣସି ମାନଙ୍କୁ ମାତା ଦେଇଥିସି, କାଣା ଦେଇଥିଲେ, ସେଟା ଆନିକରି ମଖେଇ କରି କାଣା ହଳଦୀ ସାଙ୍ଗେ ମଖାଲେ ବି ତାର ଗୁଟେ ଶୁଦ୍ଧ ଅସି। ଲିମ୍ବ ସାପ ଗୁଟେ ଅଭିଶାପ ହେଇଥିଲା ବୋଲି ସେଟା ଯୋଗରେ ଅଭିଶାପ ବି ପାଇଲା, ସେ ଅଭିଶାପରୁ ମୁକ୍ତି ବି ହେଲା। ସେଟା ଲାଗି ଆମେ ଲିମ୍ବ ଗଛର ପତ୍ର ପିତା ହେସି। ଆଗୋ ବାବୁ, ଇ ସକାଲ ପାଇଲାନ ଫିରି ଯ ଗୋ, ଏତେ ଲୋକ ବସିଛନ୍, କାଁ ବଲବେ? ସେ ଯହ ଗୋ। ଆଗୋ, ଦହି ମହି ଜିନିଷ ସବୁ ଖାଇଦେଲା। ଯା ପେଟ ପିଲି ଯା। ତୁନ୍ ଟିକେ ସର୍ ତୁନ୍ ଠାନେ ମନ ରସି। ଆମ ନନୀ ଠାନେ କାଣା ଏନ୍ତା ହଉଛ? ଯେ ଦହି ମହି ଟିକେ ଦିଅ, ଖାଇକରି ଯିମୁ। ଇ ଗୋ, ସବୁ ବିଲେଇ ଚାଲିଗଲାନ। ନେ ବାବୁ, ବେଲୁ ଦିଲାନ ଗୋ। ଏ ତୁମର ଦହି ଜାନେ ମୋର ରହିଛେ ଜହ ଗୋ, ଦହି ଟିକେ ଦେବ କହ। ତୁମର ଦହି ଜାନେ ମୋର ରହିଛେ ଜହ ଗୋ, ଦହି ଟିକେ ଦେବ କେଁ ଦେବ। ତୁମର ପିଲା ଜାତି ବନେ ଝୁଲା, ଦହି ଚାଖି ଚାଖି ହେଲନ ଭୋଲା। ତୁମର ପିଲା ଜାତି ବନେ ଝୁଲା, ଦହି ଚାଖି ଚାଖି ହେଲନ ଭୋଲା। ୟାରୁ ନାଇଁ କହନ ଗୋ, ନାଇଁ କହନ ଗୋ, ନାଇଁ କହନ ଗୋ, ନାଇଁ କହନ। ଆରୁ ନାଇଁ ବୋଲି କରି ନାଇଁ କହନ ଗୋ, ଦହି ଟିକେ ଦେବ କେଁ କହ। ତୁମର ଦହି ଜାନେ ମୋର ରହିଛେ ଜହ ଗୋ, ଦହି ଟିକେ। ଏ ରାଣୀ। ତୁନ୍ ଟିକେ ଦେବୁ କେଁ କହ। ନାଇଁ ମୋର୍ ତୁନ୍ ଠାନେ ମନ ରସିଛେ ଜହ ଗୋ, ତୁନ୍ ଟିକେ ଦେବୁ କେଁ କହ। ସବୁଦିନ ଝୁଲା। ହଏ ଗୋ ଛେରି, ହଏ ରେ ଭାଗିରି, ହଏ। ଆରେ ଆମେ ପିଲା ଜାତି ପୁରା ମହୁମାଛି, ବୁଲି ବୁଲୁ ମହୁ ରସରେ ଧନ, ବୁଲି ବୁଲୁ ମହୁ ରସ। ଯଦି ନାଇଁ ନ ବୋଲେ ଗୋ, ପାଶେ ଆସି ଆମର ବସ। ଆମେ କା ଫୁଲୁଛୁ କେଁ? ଏ ମା, ଯଦି ଦହି ଆଗୋ ମାମୁ, ଇ ଧକଡ଼ା ଧକ କର୍ଜା କରିଛେ ଲକ୍ ଲକ୍। ଆମର କା ଖାସୁଛେ ଆର୍ 3 ମାସର ଛୁଆ ଭାସୁଛେ କେଁ? ଆରେ ଆମେ ପିଲା ଜାତି ପୁରା ମହୁମାଛି, ବୁଲି ବୁଲୁ ମହୁ ରସରେ ଧନ, ବୁଲି ବୁଲୁ ମହୁ ରସ। ଦହି ଗୁର ଯଦି ନାଇଁ ନ ବସ। ମୁଇଁ ଗୋପପୁରର, ମୁଇଁ ଗୋପପୁରର, ମୁଇଁ ଗୋପପୁରର, ମୁଇଁ ଗୋପପୁରର। ଆଗୋ ନନ୍ଦ ଯଶୋଦାର ଗେହ୍ଲାଇ ପୁଅ ଗୋ, ଦହି ଟିକେ ଦେବ କାଁ କହ। ତୁମ ଦହି ଜାନେ ମୋର ଗୋ, ଦହି ଟିକେ ଦେବ। ସବୁ ଚିକନ କଲା, ପହ ପହ ସମୟ ହେଲା। ନିଦ୍ରାରୁ ସବୁ ଚିକନ କଲା, ପହ ପହ ସମୟ ହେଲା। ଧେନୁ ବତ୍ସା ଘେନି ଯିବୁ ବେଣୁପାଣି, ଯିବୁ ବେଣୁପାଣି। ଗୋପାଳଙ୍କ ସଙ୍ଗେ ଯିବୁ ନୀଳମଣି, ଯିବୁ ନୀଳମଣି। ଆହା ଦେଖ ପୂର୍ବ ଦିଗେ ରଙ୍ଗ ହୋଇଲା, ପହ ପହ ସମୟ ହେଲା। ଏ ନିଦ୍ରାରୁ ଉଠ ମୋ ଚିକନ କଲା, ପହ ପହ ସମୟ ହେଲା। ଆଗୋ ମାମୁଁ, ସେ ଆଜ୍ଞା ଜଣେ କହିଛନ୍।